ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଗୁଡ୍ ମର୍ଣ୍ଣିଂ ନି ସେ, ଇହାଦେ ପୁରା ଗୁଡ୍ ଆଫ୍ଟରନୁନ୍ ହେଇଗଲାନ। ଇହାଦେ 10 ବାଜଲାନ। ଏ ଭିଡ଼ିଓ ଆଜି ମୋର୍ କାମ୍ ଧାମ୍ ପୁରା ଏତେ ମୁଇଁ ବିଜି ଥିଲି ଯେ ନିକେ ସକାଲୁ ଭିଡ଼ିଓ ଏକା ବନେଇ ନି ପାରଲି। ଆଉ ଗାଧି ଗୁଧା କରି ଏକା କାମ୍ ସବୁ କରିଛେଁ ସକାଲୁ। ଆଉ ଦେଖୁନ୍, ଯେନ୍ କାମ୍ କରୁଥିଲେ ସେ ମାଉସୀ ନିକେ ସେ କାମ୍ ଛାଡ଼ିଦେଲେନ, ବେଲେ ସେ କେନ୍ ବିଶାଖାପାଟନମ୍ କି କେନେ ସେ ସିଆଡ଼େ ସେମାନେ ଯାଉଛନ୍। ବେଲେ ନିକେ ଆମେ ଆଜି ଯେତେ କାମ୍ ଯେ ନି କହୁନ, ଆଜି ପୁରା କପଡ଼ା କେତନି କେତେ। ତାପରେ କାଲି ଯେନ୍ ଆପଣମାନଙ୍କୁ ମୁଇଁ ଦେଖେଇଥିଲି ଭିଡ଼ିଓରେ, ଯେନ୍ଟାକି ବାଥରୁମ୍ ସଫା କରି ଆସବେ ଗୁଟେ ଆଜ୍ଞାଟେ ବୋଲୁଥିଲି, ସେ ଆଜ୍ଞା ନି ଆସଲେ। ତ ଲାଷ୍ଟକେ କିଏ କଲା? ମୁଇଁ। ଆଜି ସକାଲୁ ବାଥରୁମ୍ ଫାଥରୁମ୍ ସବୁ ପୁରା ଚକାଚକ୍ କରିଦେଇଛେଁ ସେ ଗେଷ୍ଟ ରୁମ୍ର ବାଥରୁମ୍। ତାପରେ ମାମୁନ୍ ସ୍କୁଲରୁ ଆସି ବି ସାରିଲାନ। ସେ ଭିତରେ ହେଟା ବିସ୍କୁଟ୍ ମିକ୍ସଚର୍ ଆଇତେ ଦେଇଥିଲି, କିଛି ନି ବନେଇକିରି ଦେଇ, ବେଲେ ସେଟା ସେ ଖାଉଛେ, ଏମାନେ ନି ଆସବାର୍ ତାଲି। ଆଉ ଏଟା ତ ପୂଜା ପୂଜି କରବେ, ଟିକେ ଜଲ୍ଦି ଆସବା ବୋଲୁଥିଲି। ଆଉ ପୁରା ଖରା, ଏତେ ଖରା ଯେ ନି କହୁନ, ଯେତେ ଖରା ହଉଛେ ଯେ। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆରୁ ମୁଇଁ ଟିକେ ଯାଏସିଁ ଭିତରକେ, ଘର୍ ପୁଛଲି, ଆଉ ଖୁରିନା ମାଜଲି, କପଡ଼ା କାଚଲି, ବାଥରୁମ୍ ସଫା କଲି, ମତେ ଆଜି 10 ବାଜି ଯାଇଛେ ସେଥିର୍ ଲାଗି। କାଲି ନିକେ ଅମିତ୍ ଘର୍ ଆନିଭର୍ସରୀ ଥିଲା। ଆଉ ଦେଖୁନ୍ ତ, ଆମକୁ ଛାଡ଼ିକରି ଏକଲା ଏକଲା ହେମାନେ ଆନିଭର୍ସରୀ ମନେଇ ଦେଇଛନ୍ ବରଗଡ଼ ଥି। ଆମକୁ ଡାକଲେ ବି ନି। ଆମେ ବରଗଡ଼ ଯାଇଥିତୁ କି ନି, ଆନିଭର୍ସରୀ ଆମେ ହୋଟେଲ୍ ଖାଇ ଯାଇଥିତୁ, ଆମକୁ ନି ଡାକଲେ। ଆସୁନ୍, କାଲି ଆସୁନ୍, ଆମେ ବି ବଦଲା ନେମୁ, ଆମକୁ ବି ଇନେ ଖୁଏଇ ନେବା ବୋଲମୁ ଆମେ, ଆମେ ବି ଛାଡ଼ବାର୍ ଲୋକ୍ ନେସି। ଆଉ କାଁ ବୋଲୁଥିଲି କାଁ, ଆଜି ଆପଣମାନେ ଭିଡ଼ିଓ ଦେଖିପାରବେ ଆଉ ତାକର୍ କେକ୍ କଟିଂର। ଆଉ ବାବୁ କେ ଯେତେ ଖୁସ୍ ହଉଛେ ଯେ ନି କହୁନ ପୁରାପୁରି। ଆଉ ଯାହା ହଉ, ତାକର୍ ବେଲେ ହେମାନେ ତାକର୍ ଖାଲି ହୋଟେଲ୍ ହୁଟଲା ଖାଇକରି କେକ୍ ଫେକ୍ କାଟିକରି କାଣା ଆନିଭର୍ସରୀ ଆରୁ ଏଇଟା ଏକା ଆନିଭର୍ସରୀ। ଆଉ ଆମର୍ ବି ଆନିଭର୍ସରୀ ଆସୁଛେ, ଆଉ 2-4 ଦିନ ଅଛି, ବାକି ଆମେ କିଛି ଆନିଭର୍ସରୀ ନି କରୁ। କାଣା କି ସବୁ ବର୍ଷ ତ ଆନିଭର୍ସରୀ ଆସୁଛେ, ଆଉ 25 ବରଷ ହେଲେ ଯେବେ ତେବେ ଯାଇକରି ଭଲସେ ଆନିଭର୍ସରୀ କର୍ମୁ। ବାପରେ, ଏନ୍ତା ଖରା, ରନ୍ଧା ବଢ଼ା କରବାର୍ ଲାଗି ବି ମନ୍ ନି ଲାଗବାର୍ ପୁରାପୁରି। ଆଉ ଉପର୍ ତଲ୍ ଉପରେ ସବୁ କାମ୍ କରବାକେ ପଡ଼୍ସି ବୋଲିକି ଧୀରେ ଉପରେ ରନ୍ଧା ବଢ଼ା କରତି କିନି, ବେଲେ ନିକେ 10 ବଜେ ତକ୍ ରନ୍ଧା ବଢ଼ା ସବୁ ସାରି ଦେଇତି। ଏନ୍ତା କାମ୍ କରି କରି ରନ୍ଧା ବଢ଼ା ହେଇଯାଏସି। କାମ୍ କରୁଥିବ ଇଆଡ଼େ, ଇଆଡ଼େ ଭାତ୍ ବସେଇଦେଲ, ଇଆଡ଼େ ଦାଏଲ୍ ବସେଇଦେଲ, ଇଆଡ଼େ ଘର୍ ପୁଛୁଥିଲ, ସବୁ କାମ୍ ହେଇଯାଏସି। ବେଲେ ତଲ୍କେ ପୁରାପୁରି ଯିବାକେ ପଡ଼୍ସି, ନାଇହେଲେ ମତେ ପୁରା ଉପରେ ରହବାକେ ପଡ଼୍ସି, ବେଲେ ମୋର୍ ପୁରା ବେଶୀ ଅସୁବିଧା। କପଡ଼ା ବି ଶୁଖେଇ ଦେଲିନ। ମାମୁନ୍ ଇଟା ନିକେ ସ୍କୁଲରୁ ଆସି ସାରିଲାନ, ଆର୍ ଆସିକରି ନିକେ କାଣା ଖାଇମି ବୋଲଛେ, ତରଭୁଜ ଖାଇମି ବୋଲଛେ, ତାର ଫ୍ରିଜ୍, ତରଭୁଜ ନାଇଁ, ଆପଲ୍ ଖାଇମି ବୋଲଛେ। ଆଉ ମାମୁନ୍ କାଣା ଖୋଜୁଛ? ଆଉ ଆପଲ୍ ନିନ ବେଟା, ବାପା କହେମା ଆନବେ। सबर करो, है क्या? है एक और। और क्या कर दूं? कैसे काटूं, कैसे काटूं? आप बोलो ना। क्या? फ्रेंच फ्राइज कर दूं? ओके, धो के खा लो बेटा। दो, मैं काट देती हूँ, दो। चलो, दो ना। सबर करो, सबर करो। सबर तो नहीं कर सकते। ଦେଖୁନ୍, ଏତେ ବାସନ ମାଜିଛେଁ ଇଟା ଆଜି। ଘର୍ ପୁଛିଛେଁ, ମୁଇଁ କେତେ କାମ୍ କରୁଛେଁ ବେଟା, ମୋର୍ ହାତ୍ ଦରଦ୍ କରିଗଲାନ। ଏବେ ଫେର୍ ରନ୍ଧା ବଢ଼ା କରି ଯିମି। हाथ चिप दोगे? ठीक है, thank you. आप जाओ, गिना लेके आओ, मैं काट देती हूँ। जाओ, गिना लेके आओ ना, जहाँ खाते थे वो वाला गिना लेके आओ। ଆଉ ଗୁଟେ ଆପଲ୍ ମୁଇଁ ବେଲେ ଇହାଦେ, ଏଟା ଖାଇବାର ଆଗରୁ କାଟି ସେ ଖାଇ ସାରିଲାନ ମୋର୍ ମାମୁନ୍। ଏଟା 2 ନମ୍ବରଟା ନା ବେଟା? मेरी बेटी खाली हेल्दी फूड खाती है ना, और दीदी खाली जंक फूड खाती है। आज मिस को बोल देंगे, ठीक है? चलो, तो आप अंदर जाओ, मैं नीचे जाती हूँ। ଆଜି ଆମର୍ ଖାଲି ପଖାଲ୍ ଖାଇବାର୍ ସବୁ ପାଗ କରାହେବା। ବେଲେ ଆଜି ଦେଖୁନ୍, ଇଟା ତ ରାସ୍‌କଡ଼ା ଶାଗ୍, ଇଆଡ଼େ ଆଲୁ ସିଝେଇ ଦେଇଛୁଁ, ଆଲୁ ଭର୍ତ୍ତା, ଆଉ ଇଆଡ଼େ ଚନା ଭଜା ପଖାଲ୍ ସାଙ୍ଗେ ଯେନ୍ଟା ଖାଇବାର୍ ଲାଗି ବହୁତ୍ ବଢ଼ିଆ ଲାଗ୍ସି। ଆଉ ଏଟା ଚନା ଭଜା ହେଲା, ତାପରେ ବଡ଼ି ଚୁରା ହେବା, ଆଲୁ ଭର୍ତ୍ତା ହେବା, ତାପରେ ହେଣ୍ଡୁଆ ପାତଲ ଘଣ୍ଟା ହେବା। ଆଉ ଆଜି ଆମେ ଦାଏଲ୍ ଦୁଲା କିଛି ବି ନି ରାନ୍ଧୁନ। ଆଉ ଏଟା ଦେଖୁନ୍, ଏଟା ଲେସୁନ୍, କଖାର୍ ବରି, ଶୁଖା ମିର୍ଚା ସବୁ ଭାଜି ଭୁଜା ଦେଇକରି ନିକେ, ତାପରେ ସେଟାକେ ହେମଦସ୍ତାରେ କୁଟିଦେମୁ, ଗ୍ରାଇଣ୍ଡିଙ୍ଗ କରିଦେଲେ ବି ହେସି। ଆଉ କେଡ଼େ ହାଁଡ଼ି ପଖାଲ୍ ଦେଖୁନ୍, ଏଟା ଆଜି ଶୁଖା ଭାତ୍ ବିଲକୁଲ ବି ନାଇଁ କରି, ସମସ୍ତଙ୍କର୍ ଲାଗି ଆଜି ପଖାଲ୍। ସମସ୍ତେ ବେଲେ ଦାଏଲ୍ ବି ଆମେ ଆଜି ଫାର୍ଷ୍ଟ ଟାଇମ୍ ଦାଏଲ୍ ନି ରାନ୍ଧି। ଦାଏଲ୍ ପଖାଲ୍ ସାଙ୍ଗେ ହେନ୍ତେ ହିଁ ଭଲ୍ ନି ଲାଗେ ଖାଇବାର୍ ଲାଗି। ଧନିଆ ପତ୍ର ଟିକେ ଛିଚିଦେମା। ପହେଲା ଲେସୁନ୍ କେତେ ଲେସୁନ୍ ପହେଲା। ତେଲ ଦେଇକି। ହଁ। क्या? नहीं। ଦେଖ, କାମ୍ ଚାଲିଛେ ଆମର୍ ବାଥରୁମ୍। ଆଜି ଦେଖୁନ୍, ଆଜି ନିକେ ଆମର୍ ତ ସମସ୍ତେ ପଖାଲ୍, ସମସ୍ତେ ଖାଇସାଇଲେନ। ଏଇଟା ମୁଇଁ ବି ଖାଇସାଇଲିନ। ତାପରେ ତାଙ୍କର୍ ଲାଗି ଏଇଟା ବାଢ଼ିକରି ସଜେଇ ସୁଜା କରି ଦେଇ ଦେଇଛେଁ। ଭିଡ଼ିଓ ଟିକେ ବି ବନାମି ବୋଇଲି। ଆଉ ଯାହା ବି ରନ୍ଧା ହେଇଥିଲା ଦେଖୁନ୍, ଆଜି ଏଟା ଚନା ଭଜା ହେଲା, ଆଉ ଆଲୁ ଭର୍ତ୍ତା, ଆଉ ହେନ୍ତେ ହିଁ ବି ପଖାଲ୍ ସାଙ୍ଗେ ବେଶୀ ଜିନିଷ୍ ଖାଇଲେ ଭଲ୍ ଏକା ନି ଲାଗେ। ଆଉ ଏଇଟା ସବୁ ସାଇଡ଼୍ ଆଇଟମ୍ ଟିକେ ଟିକେ ମାନେ ଖାଇଲେ ଭଲ୍ ଲାଗ୍ସି। ଆଉ ଏଇଟା ଇମାନଙ୍କର ପଢ଼ା ଲେଖା ଚାଲିଛେ, ତାକେ ହୋମୱାର୍କ କରୁଛେ ଗଧକେ। ପାଠ ନି ପଢ଼ଲେ କାଣା କରସନ୍ ଜାନିଛୁ ତ? ଗାଈ ଚରାସନ୍। ବିହା କରିଦେମୁ, ଆଉ କିଛି ନି। ଏ, ଡ୍ର କରିବା। ଯିବା ତ କେନ୍ତା ହଉଛି ଯେ। ମାରିଦେମି। ଲାଇନ୍ ଘିଚ। ଲାଇନ୍। ଜଲଦି ଘିଚ, ଥାପଡ଼ ଖାଇବ ନହେଲେ ଇହାଦେ। ଥାପଡ଼ ମାରେ। କେ ନିର୍ଲଜ ଛୁଆଟେ ବୋଲୁଛେ। ଜଲଦି। ଭଲସେ କର ବେଟା, ସୁନ୍ଦର କରି କର ଯେ ନିକେ, ଷ୍ଟାର ଦେବେ ମ୍ୟାମ୍। ମାମୁନ୍। ମିଲିଛେ ଦେଖ, ଭେରି ଗୁଡ୍। ଆମର୍ ମାମୁନ୍‌କେ ଦେଖୁନ୍, କେନ୍ତା ଭେରି ଗୁଡ୍ ମିଲିଛେ ତାର୍ ସ୍କୁଲରେ। ନା ବେଟା? ବନାଲା ଏନ୍ତା ବନଉଛେ। ହଁ, ବନା, ବନା, ବନା ଧନ। ୟା ଦେଖ। ଇଟା ବି very good. Star, star. Star. ଏତି ବନା ରେ। ନୌଟଙ୍କି। ଫୋନ୍ ଦେଖିତା ଖାଲି ଆଜି। वाओ। रुक, सब कंप्लीट होने के बाद। ଖାଲି ଖାଇମି, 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 ଖାଇମି। ଉଫ୍। ଆଉ ଇଟା ଇମାନେ ଆସ୍ଲେନ, ଇହାଦେ 2:15 ଆଡ଼େ ହେଲାନ। ଆଉ ଇଟା ଲିଆବଡ଼ି ଦେଖୁନ୍, ଭାଜିକି ଡବା ଗୁଟେ ଭିତରେ ଭରି ଦେଇଛେଁ, ନି ଲେସଡ଼ାବା ବୋଲିକିରି। ଆଉ ଆଜି ତ ହେଟା ଦେଇ ଦେଇଛେଁ, ଆଉ କାଲ୍‌କେ ବି ଚଲିଯିବା, ଡେଲି ଡେଲି ତେଲ୍ କଢ଼େଇ ବସାବାକେ ନି ପଡ଼େ। ଆଉ ଇଟା ପଖାଲ୍ ପୁଖଲି ଯାହା ବି ଏଟା ସବୁ କରିଦେଇଥିଲି, ରେଡ଼ି କରିଦେଇଥିଲି, ଖାଲି ଉଇଲ୍ ଗୁଟେ କାଟିକରି ଦେବାର୍ ଅଛେ। ଆଉ ନିକେ ଆଜି ଚିପ୍ସ ନି ବନେଇନ। ଚିପ୍ସ ଆମ ଘରେ ଡେଲି ହେସି, ବାକି ଆଜି ପଖାଲ୍ ଟାଇମ୍‌ରେ ଚିପ୍ସ ନି ବନେଇ, ଆଲୁ ଭର୍ତ୍ତା ଭୁର୍ତ୍ତି ସବୁ ଏନ୍ତା ଜିନିଷ୍, ହେଲ୍ଦି ଜିନିଷ୍ ଏଇ ସବୁ ବନା ହେଇଛେ। ଆଉ କେତେ ହେଲେ ତେଲିଆ ଜିନିଷ୍ ମାନେ ଖରା ଦିନେ ଖାଇବାକେ ଭଲ୍ ଏକା ନି ଲାଗେ। ଆଉ ଏତେ ଶାନ୍ତି ଲାଗଲା ପଖାଲ୍ ଦୁଟା ଖାଇକରି, ନି କହୁନ, ପୁରାପୁରି କେନ୍ ଜମାନାରୁ ଭାତ୍ ଦୁଟା ଖାଇଲା ବାଗିର୍ ଲାଗଲା। ଇଟା ଆମେ ନିକେ ମାମୁନ୍‌କେ ଟିଉସନ୍ ଛାଡ଼ିଦେଲୁ। ଟିଉସନ୍ ଛାଡ଼ିଦେଲୁ ଆରୁ ନିକେ ନାନୀ ଆଉ ମୁଇଁ ଇଟା ଆସ୍ଲୁ ଚାଲି। ଆଉ ଇଟା ବସ୍ ଷ୍ଟାଣ୍ଡ ଆଡ଼େ ଆମେ ଆସିଛୁଁ। ଆଉ ନିକେ ଇଆଡ଼ୁ ଚାଲି ଚୁଲା କରି ଫେର୍ ମାମୁନ୍‌କେ ନେଇକରି ଯିମୁ ବୋଲିକିରି ଏତ୍କର୍ ନିକେ ସବୁଦିନ୍ ମାମୁନ୍‌କେ ଟିଉସନ୍ ଛାଡ଼ମୁ, ତାପରେ ଚାଲମୁ, ଚାଲିକରି ଇଆଡ଼ୁ ଫେର୍ କିନ୍ଦି କରି ତାହାକେ ନେଇକରି ଯିମୁ 7:30 ବଜେ। ହେନ୍ତା ପ୍ଲାନ୍ କରାହେଇଛେ। ତ ଇଟା ଆମେ ଇଟା ବସ୍ ଷ୍ଟାଣ୍ଡ ଆଡ଼େ ଆସିଛୁଁ, ଆଉ ଦୂର୍ ଚାଲମୁ, ପୁରାପୁରି ଗୁଟେ ରାଉଣ୍ଡ ମାରମୁ। ଆଉ ନିକେ ହେଟା ଯିମୁ, ଟାଇମ୍ ନି ହେବାର୍ ତାଲି। ଆଉ ଇହାଦେ ଟିକେ ଟିକେ ହେଟା ସନ୍ଧ୍ୟା ହେଇଗଲାନ। ଆଉ ନିକେ ଇଆଡ଼େ ପୁରା ଟିକେ ଇ ରୋଡ୍ ଟିକେ ଖାଲି ଅଛେ ଇହାଦେ। ବାକି ନିକେ ସେ ପୁରା ସେ ଆରଟିଓ ଛକ୍ ତ ଏତେ ଗାଡ଼ି ମଟର ଯେ ପୁରା ବିରକ୍ତ ଲାଗି ଯାଉଥିଲା। ପୁରା ଶାନ୍ତି ଜାଗାରେ ଚାଲବାର୍ ଲାଗି ଭଲ୍ ଲାଗ୍ସି। ଆଉ ଇଟା ଆସିଛୁଁ ନାନୀ ମୁଇଁ ଚାଲି, ଆଉ ଆଜି ପଖାଲ୍ ପୁଖଲି ଖାଇକରି, ଶୁଇକରି, ତାପରେ ଫେର୍ ଉଠିକରି ଇଟା ଚାଲୁଛୁଁ ହେଥିର୍ ଲାଗି ବୋଲିକରି ଟିକେ ଚାଲଲେ ଭଲ୍ ଲାଗ୍ସି। ନି ବଜବାର୍। କାମ୍ ନି କର, ଟିକେ ବସି ଦେମା। ଆଉ ଆଉ ଇଟା ଆମେ 7 ବଜେ ଇନେ ପହଞ୍ଚିଲୁ, ଇନେ ଅଧା ଘଣ୍ଟା ଇଟା ବସିଦେଲୁନ। ଆଉ ଟାଇମ୍ ନି ହେଇତେ ବୋଲିକିରି ନାନୀ ଘର୍ ଗୁଟେ ଇନେ ଏକା ପାଖେ ଏକା ଆର ଘରେ ଏକା ଟିଉସନ୍ ପଢ଼୍ସି। ଇନେ ସେ ମାଇଁ ବି ଏଟା ବସିଥିଲେ, ଯେ ଇନେ ବସିକିରି କଥାବାର୍ତ୍ତା ଏଟା ଆମର୍ ଚାଲିଛେ। ତାପରେ ହେଟା ତାହାକେ ନେଇନୁଆ କରି 7:30 ବାଜିଲେ ହେଟା ନେଇନୁଆ କରି ଘରକେ ଯିମୁ। ଆଉ ଆଜି ରନ୍ଧାବଢ଼ା ବେଲେ ଦେଖୁନ୍, ଆଜି ଇଟା କେନ୍ତା ପରଟା ଦେଖୁନ୍, ପୁରା ହାତୀ ଏଡ଼େ ପରଟା ଏଇଟା। ଏଇଟା ନିକେ ସେ ମସଲା ବାଲା ଭିତରେ ପୁର୍ ଦେଇକରି ହେଟା ପରଟା ବନା ହେଇଛେ, ଆର୍ ବନ୍ଧାକୋବି ତରକାରୀ ଯେ ସମସ୍ତଙ୍କର ମୁଡ୍ ଖରାପ ଆଜି। ଆଜି ଆମର ଲେଟ୍ ହେଇଗଲା ଆସୁନ୍ ଆସୁନ୍ ବେଲକେ ନିକେ କାଣା ରାନ୍ଧମୁ, କାଣା ରାନ୍ଧମୁ ବୋଲିକିରି। ଆଉ ପଖାଲ୍ ବି ଅଛେ, ଆଉ ହେଟା ଆୟୁଷ ହେ ଯେନ୍ ମସଲା ବାଲା ପରଟା ଆଚାର୍ ଖାଇମି ବୋଇଲେ, ବେଲେ ହେଟା ବନା ହଉଛେ ମାମୁନ୍ ଲାଗି ବି ଆଉ ସମସ୍ତଙ୍କର ଲାଗି ବି। ଆଉ ହେଟା ଦେଖୁନ୍, ମଇଦାର ସେ ଯେନ୍ ତେଲ୍ ମଇଦା ଦେଇକରି ହେଟା ମମ୍ ବନେଇଛନ୍ ନାନୀ, ଭିତରେ ଦେଇକରି ନିକେ ମସଲା ଦେଇକରି ଭଲସେ ପରଟା ବନେଇଛନ୍।